ଆଜ୍ଞା ମାନେ ନମସ୍କାର। ଆଜି ଅଛୁ ଆମେ ପ୍ରଧାନମାଲ ଗାଁରେ, ଆଉ ଯେନ୍ଟା କି ଅଛନ୍ ଆମର୍ ସାଙ୍ଗେ କିଶୋର ସାହୁ ଆଜ୍ଞା। ଆଉ ସେ ତାକର୍ ଲେଖାରେ ବହୁତ ସୁନ୍ଦର ସୁନ୍ଦର କବିତା, ଛୋଟ ଛୋଟ ହସବାର୍ କବିତା ମାନେ ବହୁତ କବିତା ଗୁଡ଼ାକ ଲିଖା ହେଇଛେ, ପେପର ନ୍ୟୁଜ୍‌ରେ ବାହାରସି। ଆଉ ଆଜି ଆମକେ ମୌକା ମିଲିଛେ ତାଙ୍କର୍ ସାଙ୍ଗେ କିଛି ଦୁଇ ପଦ କବିତା ଶୁନମା। ତ ଡେରି ନାଇଁ କରିକିରି ଆଜ୍ଞା ନମସ୍କାର। ନମସ୍କାର। ଆମର୍ ଚ୍ୟାନେଲରେ ଆପଣକେ ସ୍ୱାଗତ ହେ। ଆଉ ଆପଣଙ୍କର ଯେନ୍ କବିତାଟା ଅଛେ ଆଜି ଟିକେ ଶୁନାବେ। କବିତା ଶୀର୍ଷକ ହଉଛେ ସତ୍ କହେଲେ ଛାତି ଫାଟେ। ଯେନ୍ଟା କି ସତ୍ କଥା କହେବାର୍ ଲାଗି ଗଲେ ତାହାକେ ବାଧା ହେସି। ସେ ଉପରେ କଥା କାବ୍ୟର ନାଁ ରଖା ହେଇଛେ ସତ୍ କହେଲେ ଛାତି ଫାଟେ। ଶୁନ୍ ରେ ମନ୍ କହୁଛେଁ ତୋତେ ଅନ୍ଧା ଲୁକର୍ କୀର୍ତ୍ତି, ଲାଭ୍ ଲବ୍ଧି କିଛି ନାଇଁନ ପୂଜା କଲେ ମୂର୍ତ୍ତି। ଲାଖେ ଟଙ୍କାର ଦଉଲ୍ ବନେଇ ଭିତରେ ଥାପଲେ ଖୁଟୁଲା, ଯାହା ଚଢ଼ାଲେ ମହାପୁରୁକେ ପୂଜାରୀ ବୋଇଲା ମୁଟୁଲା। ଅନେକ ଠାନେ ପଖନେ ସେନ୍ଦୁର ମଖେଇ ପୂଜା କଲେ, ଦେବତା କେବେ ନାଇଁ ଖାଏ ବରକସି ବୁକା କାଢ଼ଲେ। ଘରର୍ ମୁନୁଷ୍ ଭୁକେ ମଲା, ମେହେଜି ହେଲା ସିଆନ୍, ଶାଶ୍ ଶଶୁରର୍ ପୂଜା ନାଇନ ପରକେ କହୁଛନ୍ ଜ୍ଞାନ୍। ଗର୍ହ ପୀଡ଼ା ଲାଗିଛେ ବୋଲି ବାହ୍ମଣ ଦେଲା ବତେଇ, ସୁନା ମସେ ହେଲେ ରାତି ଦେମା ଦେବତା ବଟେଇ। ନେଇ ଦେଖବାର୍ ଦେବତା କେବେ ମାହଲିଆ ଦେଲା ଠଗି, ମିଛର୍ ପସରା ଖୁଲି ନେଇଛେ କୁଟୁମ୍ ପୁଷବାର୍ ଲାଗି। ଚାରି ବେଦେ ଖୁଜି ଆଏବୁ ମୁଇଁ କହୁଛେଁ ସତ୍, ଧର୍ମେ ଥିଲେ ବନେ ହେସି ମିଛେ ହେସନ୍ ହତ୍। ଏତ୍କି କହିକରି ଆଜିର କଥା କାବ୍ୟକେ ଇନ ମୁଇଁ ସମାପନ କରୁଛେଁ। ଆଜିର୍ ଆପଣକେ ପାଇକରି ଆମେ ବହୁତ ଖୁସି ଅଛୁଁ ଆଜ୍ଞା, ଲେକିନ୍ ମନ୍‌ଟା ସତ୍ କହେମି ବେଲେ ନାଇଁ ଭରଲା। ଆଉ ଗୁଟେ ଅଧେ କବିତା ନାଇଁ ଶୁନାଲେ ଆମକେ ଭଲ୍ ନାଇଁ ଲାଗେ, ଦର୍ଶକ ମାନକେ ବି ଭଲ୍ ନାଇଁ ଲାଗେ। ଆପଣ ଏତେ ସୁନ୍ଦର କବିତା କହିକରି ଗୁଟେ କବିତା ଥି ଯଦି ଆମର୍ ମନ୍‌କେ ଅଟକାଇ ଦେବେ, କେନ୍ ଆଡୁ ଭଲ୍ ଲାଗ୍‌ବା? ଆର୍ ଗୁଟେ କବିତା ହେବା, କେନ୍ଟା ଗୁଟେ? ନିଶ୍ଚିତ ଭାବେ ହେବା। ଇ ସଉକ୍ ଥୁଁ ବଡ଼୍ ଜିନିଷ୍ କେନ୍ସିଟା ନୁହେଁସେ। ବେଲେ ଯେନ୍ତା ସୁନ୍ଦର ଘର୍ ଥିଲେ ବି, ଯେନ୍ତା ସୁନ୍ଦର ଜିନିଷ୍ ଥିବା, ଆର୍ ସେଟା କେନ୍ତା ଲୋକମାନେ ଥିଲେ ସେଟା ଭାଙ୍ଗି ପଡ଼୍‌ସି। ସେ ଉପରେ 2000 ସାଲେ ଆମେ ମହାରାଷ୍ଟ୍ର ପ୍ରୋଗ୍ରାମକେ ଯାଇଥିଲୁଁ, ଆରୁ ସଏଲ୍ କନଜରଭେସନ୍ ଡିପାର୍ଟମେଣ୍ଟରେ ମୁଇଁ ଚେୟାରମ୍ୟାନ୍ ଥିଲି, ଆର୍ ସେତେବେଲେ ସେନ ଇ କବିତାଟା ପହେଲା ପ୍ରକାଶ କରାହେଇଥିଲା। ସେଟା ମୁଇଁ କହେବାର୍ ଲାଗି ଯାଉଛେଁ। ଶାଶ୍ ବଏଲା ଲେଥା ଲେଥା, ଶଶୁର୍ ବଏଲା ଲେଥା, ଘରର୍ ଘଏତା ଲେଥା ବଏଲେ ସରିଯାଏସି କଥା। ବୁଆ କମାସି କୁଥଲ୍ କୁଥଲ୍, ହେଲେ ରାତି ଟେଣା ବୁତଲ୍। ବଡ଼ଖା ପୁଅ ଡଣେ ନାଟେ, କୁଆଁରୀ ଝି ବୁଲସି ହାଟେ। ବାଞ୍ଝେନ୍ ମେହେଜି ଘରର୍ ରାନୀ, ବଡ଼ଖା ବହ ପଟଚୁନ୍ନି, ସଅଁତେନର୍ ଗୁଲା ଘଣ୍ଟା, ସଲକ୍ ସୁନ୍ଦର ଘର୍ ହେଲେ ବିଲ୍ ସରିଯାଏସି କଥା। ଆଜ୍ଞାମାନେ, ଇ କଥାମାନେ ଯେନ୍ ଘରେ ଥିସି, ସେ ଘର୍ ଯେଡ଼େ ସୁନ୍ଦର ଘର୍ ହେଇଥିବା ବି, ବୈକୁଣ୍ଠ ସମାନ ଆହା ଅଟେ ସେହି ଘର ହେଇଥିଲେ ବି ଭାଙ୍ଗି ପଡ଼୍‌ସି। ତାହେଲେ ଆସୁନ୍, ଗାଁ ଲାଗି ଯେଡ଼େ ସୁନ୍ଦର ଗାଁ ହେଇଥିବା ବି, କେନ୍ତା ଲୋକ୍ ଥିଲେ ସେ ଗାଁଟା ଭାଙ୍ଗି ରୁଚି କରି ଚୁରମାର ହେଇଯାଏସି, ଏକତାବଦ୍ଧ ନି ରହେ। ସେଥିର୍ ଲାଗି ଆର୍ ଗୁଟେ ପଦ୍ ଅଛେ। ଯେନ୍ ଗାଁ ଥି ସିଆନ୍ ସୁଜନ୍, ଲଞ୍ଚୁଆ ପେଚୁଆ ବେସୁଆ ଥିସନ୍। ଯେନ୍ ଗାଁ ଥି ସିଆନ୍ ସୁଜନ୍, ଲଞ୍ଚୁଆ ପେଚୁଆ ବେସୁଆ ଥିସନ୍। ଜୁଆର ଚିତିନ୍ ନକସ୍ ଖେଲ୍, ପରା ପରା ନ ନେଇନ ମେଲ୍। ଗାଁ ମୁଡ଼ସେ ଭାଟି ଶାଲ୍, କେସ୍ ମୁକଦମା ମାଲ୍ ମାଲ୍। କଚରି ଚଘି ଅଥା, ସଲକ୍ ସୁନ୍ଦର ଗାଁ ହେଲେ ବିଲ୍ ସରିଯାଏସି କଥା। ଇ ଲୋକମାନେ ଥିଲେ ଆଜ୍ଞା, ସେ ଗାଁ ଯେନ୍ତା ସୁନ୍ଦର ଗାଁ ହେଇଥିଲେ ବିଲ୍ ଏକତାବଦ୍ଧ ଜୀବନ ଯାପନ ହୋଇ ନି ପାରେ। ମହାତ୍ମା ଗାନ୍ଧୀ ଆଜ୍ଞା ରାମ ରାଜ୍ୟର ସପନ ଦେଖିକରି ଭାରତକେ ସ୍ୱାଧୀନ କଲେ। ହେଲେ ଆଜ୍ ହଉଛେ କାଣା? ଇ ଦେଶର ଲୋକ୍ ନିଜର ହାତେ ଶାସନ ରଖଲେ ଭଲ୍ ହେତା ବୋଲିକରି ସେ ଭାବିକରି ଯେତେବେଲେ ଶାସନଟା ଆନଲେ ହାତକେ, ସମସ୍ତେ ଲାଗି ପଡ଼ିଥିଲେ, ସେ ଦେଶେ ଇହାଦେ ଘଟୁଛେ କାଣା? ରାମ ରାଜା ନକଲି ରାମ, ମନ୍ତ୍ରୀ କରେ ମାମ ମାମ, ବିଚାରପତିର କଲମ ଥୁତା, ଅଫିସର ପାତି ଫାଇଲ ଚୁଟା, ଦାଗି ବୁଲୁଛେ ମୁନୁଷ ମାରି, ପୁଲିସ ଯାଏସି ପଏସା ନୁରି, ଭୋଟ ଘିନୁଛେ ନେତା, ସଲକ ସୁନ୍ଦର ଦେଶ ହେଲେ ବିଲ୍ ସରିଗଲାନ କଥା। ଇ ଦେଶ ଆଜ୍ ଇ ଦେ ଗତି କରୁଛେ। ତ ସବୁ କଥା ତ ଇନ୍ତା, କେନ୍ତା କଲେ ବନେଇ ହେତା? ଧରଜ୍ ଯେନ ବୁଆର୍ ନା, କ୍ଷମା ଯେନ୍ଟା ନେ ମା, ବହନ୍ ନା ଯଦି ଶାନ୍ତି, ବୁହେନନ୍ ନା ଦୟାମତୀ, ସତ୍ ପୁଅ ବିବେକ ଭାଇ ଚାରି ଯୁଗର କଥା, ନେଇନ ଯଦି ଇନ୍ତା କଥା, ଶରୀର ହେଲା ବୁର୍ଥା। ଶାଶ୍ ବଏଲା ଲେଥା ଲେଥା, ଶଶୁର ବଏଲା ଲେଥା, ଘରର୍ ଘଏତା ଲେଥା ବଏଲେ ସରିଯାଏସି କଥା। ନମସ୍କାର। ବହୁତ ସୁନ୍ଦର ଲାଗଲା କବିତାଟା ଆଜ୍ଞାର ମୁହଁନୁ ଶୁନିକରି। ଭଗବାନ ଭଲସେ ରଖିଥିଲେ, ମୌକା ମିଲଲେ ଫେର୍ ଦିନେ ଆସିକରି ଆପଣମାନକେ ଭେଟାମୁ। ଆଉ ଭଲ୍ ଲାଗିଥିବା ବୋଲେ ନିଶ୍ଚୟ କମେଣ୍ଟରେ ଜଣାବେ। ଆଉ ଆଜ୍ଞା ଯେନ୍ତା କବିତା କହିଲେ, ଯେନ୍ ଆଜ୍ଞାମାନଙ୍କର ପାଖେ ବି ଏନ୍ତା ଟ୍ୟାଲେଣ୍ଟ ଅଛେ, ଆମକେ ଯୋଗାଯୋଗ କରିପାରବେ, ଆମେ ଦେଖା କରିକରି ତାଙ୍କର କଳାକାରୀକେ ଆମେ ଆମର୍ ୟୁଟ୍ୟୁବ୍ ମାଧ୍ୟମରେ ଦେଖେଇ ପାରମୁ। ତ ରହେଲୁ ଆଜ୍ଞା, ନମସ୍କାର। ଜୁହାର।